ମମ୍ କରୁଛନ୍ ଏଇଟା ମହାପ୍ରଭୁ ଘର ସଫା। ସେ ବହୁତ ଧ୍ୟାନ ଦେଇକିନା କରସନ୍, ଯାହା ବି କରସନ୍ ବହୁତ ସାଫ ସୁତରା କରସନ୍, ଟାଇମ୍ ପଛେ ଲାଗ୍ସି। ଦେଖୁନ୍ କେନ୍ତି ରେତି ରେତି ସଫା କରୁଛନ୍ ଯେ। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଆପଣମାନେ ଦେଖଲେ ତ ମମ୍ କେନ୍ତି ପୂଜା ଘର୍ ସଫା କଲେ, ତ ଆପଣମାନକେ କେନ୍ତା ଲାଗଲା ପ୍ଲିଜ୍ କମେଣ୍ଟ କରିକିନା କହେବେ। ଫ୍ରିଜ୍ ସଫା ଚାଲିଛେ, ଇଟା ବବି କରୁଛନ୍। ପୂଜା ପୂଜି ଦିନ ସବୁ ଜିନିଷ୍ ସଫା ସୁତର୍ ଥିଲେ ଭଲ୍ ଲାଗ୍ସି। ଆଜି ହଉଛେ ଗୁଣିଖାଇର ଆଗର୍ ଦିନ, ତ ଆଜି ବହୁତ କାମ୍। ଫ୍ରିଜ୍ ସଫା କରବାର୍ ଅଛେ, ପୂଜା ଘର୍ ସଫା କରବାର୍ ଅଛେ, ଆଉ ଘର୍ ଦ୍ୱାର୍ ବି ସାଫ୍ କରବାର୍ ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ମୁଇଁ କ୍ଷିତି ସ୍ୱାଗତ କରୁଛେଁ ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ମା ସମଲେଇଙ୍କ କୃପାନୁ ବହୁତ ଭଲ୍ କରି ଥିବେ। ଯଦି ମୋର୍ ଚ୍ୟାନେଲ୍ରେ କିଏ ନୂଆ ଅଛନ୍, ଯଦି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ତାର୍ ସାଙ୍ଗେ ସାଙ୍ଗେ ତାର୍ ସାଇଡ଼୍ରେ ଯେନ୍ ବେଲ୍ ଆଇକନ୍ ଅଛେ, ସେଟା ବି ପ୍ରେସ୍ କରିଦେବେ। ତ ଆପଣମାନେ ମୋର୍ ଭିଡ଼ିଓର ନୋଟିଫିକେସନ୍ ପାଇଯିବେ। କାଲି ହଉଛେ ଗୁଣିଖାଇ, ତ ଆମର୍ ଘରେ ସାଫ୍ ସୁତରାର ଅଭିଯାନ ଚାଲିଛେ। ମମ୍ ପୂଜା ଘର୍ ସଫା କଲେ, ତାଙ୍କୁ 11ରୁ ପୁରା 2 ବାଜିଗଲା। ତ ସେ ଭଗବାନକେ ବହୁତ ବିଶ୍ୱାସ କରସନ୍, ବହୁତ ମାନସନ୍। ତ ସେ ସାଫ ସୁତରାକେ ବି ବହୁତ ପସନ୍ଦ କରସନ୍। ସେଥିର୍ଲାଗି ସେ ପୁରା ମନ ଧ୍ୟାନ ଦେଇକିନା ପୁରା କାମ କରସନ୍। ବବି ସଫା କଲେ ଫ୍ରିଜ୍, ଆଉ ମୁଇଁ ଯାହା ଟିକେ ଅଧେ ବାସନ ଥିଲା ସେଟା ମାଜଲି। ତ ଆପଣମାନଙ୍କର ଘରେ ତିଆରି କେତେ କାଣା ସରଲାନ, ଆପଣମାନେ ପ୍ଲିଜ୍ କମେଣ୍ଟ କରବେ ଆଉ କହେବେ। ଆଜି 11:30 ବଜୁ ଆମର ରନ୍ଧା ସରି ଯାଇଥିଲା। ତ ଦେଖୁନ୍ କାଣା କାଣା ବନେଇଛୁ। ପୁଟଲ ଆଲୁ ତରକାରୀ, ଏଟା ତପେଇଛେଁ ଏଇଟା। ଏଛେନ୍ ଖାଇବାର ଟାଇମ୍ ହେଲାନ ନା, ବାବୁକେ ଗାଧୁଆ ଲାଗି କହିଛେଁ। ପନିର ଚିଲି, ମୁଗ ଡାଲି, ହେଡ଼ୁଆ ଟମାଟର, ଦେନ୍ ଚାୱଲ। ଆଜି ଆମର୍ ଘରକେ କିଏ ଆସିଛନ୍ ଦେଖୁନ୍। ଦେଖ ହୋ। ହାଏ। ରାତିନୁ ନା। ଆମର୍ ଲିପିର ଚାଲିଛେ କିଛି ଫଟୋ ସୁଟ୍। ଦେଖୁନ୍ ତାର୍ ମୁଡ୍, ତାର୍ ଷ୍ଟାଇଲ୍, ତାର୍ ପୋଜ୍। ଆପଣମାନେ ବି ଟିକେ ଆପ୍ରିସିଏଟ୍ କରୁନ୍ ଆଉ ପ୍ଲିଜ୍ କମେଣ୍ଟ କରବେ। ଏବେ ଟାଇମ୍ ହେଇଗଲାନ ପୁରା 2:30, ତ ଆମର୍ ସମସ୍ତଙ୍କର ଲଞ୍ଚ ସରଲାନ। ଆଜି ମୋର୍ ଭଞ୍ଜା ବିବେକ ଆଇଛନ୍, ତ ବାବୁ ଆଉ ବିବେକ ଏକାସରି ଖାଇଲେ। ଆଜି ଖାନାରେ ପୁରା ସିମ୍ପଲ୍ ହିଁ ବନିଥିଲା, ପୁଟଲ ଆଲୁ ତରକାରୀ, ହେଣ୍ଡୁଆ ଟମାଟୋ ଖଟା ଆଉ ପନିର ଚିଲି ଛୁଆମାନଙ୍କର ଲାଗି। ତାପରେ ପାପଡ଼ ଟିକେ ସେକିଦେଲୁ, ସେଥିରେ ଖାଇଦେଲେ। ଗଲା କାଲି ଇଭିନିଂର କିଛି ପିକ୍ସ ଆଉ ଭିଡ଼ିଓ, ଯେନ୍ଟା କି ଆମେ ବିଗ୍ ବଜାର ଯାଇଥିଲୁ, ସେନେ ଡିନର କଲୁ ଆଉ ଛୁଆମାନେ ଗେମ୍ ଜୋନ୍ରେ ମସ୍ତି କଲେ। ରାତିରେ ଡିନର ସରଲା ପରେ ବାବୁ ଆଉ ଲିପିର ମସ୍ତି ଗେମ୍ ଜୋନ୍ରେ। Please like, share and subscribe. ହାଏ କହିଦେ। ଦେଖ ଇଆଡ଼େ। ଲିପି। ଦେଖ ମୋର୍ ଆଡ଼େ। ଆଜିର୍ ଭିଡ଼ିଓ ଆମେ ଏଣ୍ଡ କର୍ମା। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, ବହୁତଟେ ସେୟାର କରବେ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡମାନଙ୍କର ସାଙ୍ଗେ। ଆଉ ଯେନ୍ମାନେ ସବସ୍କ୍ରାଇବ୍ ନୁହେଁ କରନ୍, ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ତ ଆଉ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା। Bye bye.